ମୋର୍ ବହେନ୍‌କେ ଛାଡ଼ିଦେନୁ ତାର୍ ଘରେ, ଆଉ ଏଇଟା ବାହାରି ଗନୁ ମା ଘରକେ ଯିବାର୍ ଲାଗି। ଦେଖୁନ୍ କେତେ ମିନିଟ୍ ଲାଗୁଛେ, ମାତ୍ର 2 ମିନିଟ୍ ରାସ୍ତା ମୋର୍ ବହେନ୍ ଘରନୁ ତାକର୍ ଘରଟା। ଆଉ ଏଇଟା ପହଞ୍ଚି ଗନୁ ଆମର୍ ଘର୍। ଏଇ ଯେନ୍ ସିମେଣ୍ଟ ହେଇଛେ ନା, ଏଇଟା ହଉଛେ ଆମର୍ ଘର୍। ଆଉ ଏ ଘର୍ ମାନେ ଯେନ୍ ଢସ୍କି ଯାଇଛେ। ଇ ବର୍ଷ ଯେନ୍ ପ୍ରକାରେ ପୁରା ବର୍ଷା ହେଲା ଯେ 10 ଦିନ ପୁରା ରେଗୁଲାର ବର୍ଷା ହେଲା ବେଲେ ଇ ଘରଟା ଢସ୍କି ଗଲା। ପୁରୁଣା ଘର୍ ମାନେ ମାଏଟ୍‌ର ଘର୍ ମାନେ ଥିଲା, ଚୁନା ମାଏଟ୍‌ର ଘର୍ ମାନେ, ବେଲେ ଏତେ ଏତେ ଦିନ ରହେଲା ଯେ ବଡ଼ କଥା, 70-80 ବର୍ଷ ହେଇଛେ ଇ ଘର୍ ମାନକେ। ଏଛେନ୍ ଇ ଘରଟା ବନଉଛନ୍, ବେଶୀ ଦିନ ନୁହେଁ ହୁଏ, ଆଉ କମ୍ପ୍ଲିଟ୍ ବି ନୁହେଁ ହୁଏ ଇ ଘରଟା। ପୁରୁଣା ଘର୍ ବି କିଛିଟା ବାକି ଅଛେ, ବାକି ସବୁ ଭାଙ୍ଗିଦେଲେ ସବୁ ଘର୍ ମାନେ। ଏଇଟା ଆମେ ଆଇଲୁ ବେଲେ ମା ବାପା ଶୋଇ ପଡ଼ିଥିଲେ। ସୁମତି ତ ଘରେ ଥିଲା, କାହିଁ ନି ଥାଇ ବେଲେ ତାକେ ଦେଖଲୁ ନିନ, କାହିଁ ଗଲା କହେଲୁ, ଦେଖଲା ବେଲକେ ଯେ ସେ ପୁରୁଣା ଘରେ ବସିଛେ, ଖାଉଥିଲା। ଆଉ ଏଇଟା ଏଇନେ ଖାଉଛୁ କହିଲୁ, ହଁ ତମେ ବି ଖାଇ ପକ, ମା ବାପା ଖାଇଲେନ କହିଲେ ବେଲେ ହେଟା ଆମେ ବି ଦେଖଲୁ କାଏଁ ତ ରନ୍ଧା ହେଇଛେ। ଲଭଲି ବାପା କହିଲେ ମତେ ଦେଇଦିଅ ଜଲ୍ଦି କରି, ମୁଇଁ ଖାଇଦେସି, ଆଉ ମୋର୍ ଡ୍ୟୁଟି ବି ଯିବାର ଅଛେ। 3 ବଜେ ତାମାନେ ଡ୍ୟୁଟି ଯାଏସନ୍ ବେଲେ ହେଥିଲାଗି ତାକୁ ଆଗଲି ଖାବାର୍ ଲାଗି ଦେଇଦେଲି। କଡି ଭାଜିଥିଲା ମା ବେଲେ କଡି ସହିତ ଉଠେଇ ନେଇଥିଲେ, ତାପରେ ମୁଇଁ ବି ବହରାଲି ଆଉ ଖାଇଦେଲି। ହ୍ୟାଲୋ। ମୁଇଁ ଖାଇ ଖୁଆ ସାରିଲି ଆଉ ନାନା ଆସିଛନ୍ ଆଦେ। ବେଲେ ଟିକେ କଥା ହେନୁ। ଏଛେନ୍ ପ୍ରଣାମୀ କରୁଛନ୍। ନେଇକରି ଯାଉଛୁଁ। ହଁ, ଆଉ କେତେ ଟଙ୍କା ଦେଇଛନ୍ ଦେଖ? 5 ଟଙ୍କା ଦେଇକରି। 5 ଟଙ୍କାର କେତେଟା? ଚାରିଟା? 5 ଟଙ୍କା ଚାରିଟା, ବହୁତ ଶସ୍ତା ଅଛି, ଆସୁନ୍ ନେବା ଲାଗି। ମତେ ହେନ୍ତେ ଦେଇଛନ୍। ନାନା ପଲାଲେ ବେଲେ ମୁଇଁ ଭାବଲି କି ଇଟା ଆପଣମାନଙ୍କର ସାଙ୍ଗେ କଥା ହେଇଯାଏସିଁ ଟିକେ। ଏଇ ଘରଟା ପୁରୁଣା ଘର ଥିଲା, ଏଟାକେ ନୂଆ କରି ବନଉଛନ୍। ମୋର୍ ଭାଇମାନେ ବାହାରେ ଅଛନ୍, ଇନେ ନିନ, ଆଉ ତାମାନେ ପଇସା ପଠଉଛନ୍ ବେଲେ ଘରଟା ବନୁଛେ।